ତ ଆପଣମାନଙ୍କର ଭାଇ ପହଞ୍ଚି ଯାଇଛେ ଆପଣମାନଙ୍କୁ ଶାଢ଼ୀ କଲେକ୍ସନ୍ ଦେଖାବାର୍ ଲାଗି, ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାକେ। ଆଜି ଆମେ ଦେଖମା ଏଇ ଭିଡ଼ିଓରେ ଅମୃତା ନାନୀଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଆଜିର ଭିଡ଼ିଓ ବହୁତ ଖାସ୍ ଆଉ ଇଣ୍ଟରେଷ୍ଟିଂ ହେବା। ଆପଣମାନେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି ଜରୁର କରବେ। ଆପଣମାନେ ନାନୀଙ୍କର ଘର ବାଟେ ଠିଆ ହେଲା ପରେ କନଫ୍ୟୁଜରେ ପଡ଼ି ଯାଉଛନ୍, କେନ୍ ବାଟେ ଯିବେ, କେନ୍ ବାଟେ ଯିବେ। ତ ଆପଣମାନଙ୍କୁ ହେ ଫାଲକେ ଯିବାର ନାଇନ, ଆପଣମାନଙ୍କୁ ଇ ଫାଲକେ ଯିବାର ଅଛେ। ଆଉ ଇଟା ଦେଖୁନ୍, ନାନୀଙ୍କର ବ୍ୟାନର ହେ ସାଇରାମ ହ୍ୟାଣ୍ଡଲୁମ୍। ତ ନାନୀଙ୍କର ଘରକେ ଏଣ୍ଟର ହେମା। ଆଉ ଦେଖୁନ୍, ଇଟା ନାନୀଙ୍କର ସେ ଶାଢ଼ୀ ଦେଖାବାର ଜାଗା ହେ, ସାଇରାମ ହ୍ୟାଣ୍ଡଲୁମ୍। ଅଛ କେଁ ଆପଣ, ସାଇରାମ ହ୍ୟାଣ୍ଡଲୁମ୍? ହଁ। ଅମୃତା ମେହେର? ହଁ। ନାନୀ, ଜୁହାର ଜୁହାର ନାନୀ, କେନ୍ତା, ଭଲ୍ ଅଛନ୍? ଭଲ୍। ବିହାଘରିଆ ଶାଢ଼ୀ ଘିନବାର୍ ଲାଗି ଆସିଛେଁ। ଆଉ କେନ୍ତା କେନ୍ତା ଶାଢ଼ୀ ମାନେ ମିଲବା ଆଜି? ପାଖେ ତ ବହୁତ ସାରା କଲେକ୍ସନ୍ ଅଛେ। ହଁ। 500 ର ବି ଅଛେ, 700 ର ବି ଅଛେ, ଦେଖୁନ୍। ହଁ, ଇଟା 1700 ର ଅଛେ। ହଁ। ଇନ ବାନ୍ଧ ଧଡ଼ିର ଅଛେ, ହଁ। 2000 ରେ। ହଁ। ତାପରେ 1200 ରେ ବ୍ଲାଉଜ ପିସ୍ ବାଲା ଶାଢ଼ୀ ଅଛେ। ହଁ। ଆଉ ଇନ ଦେଖୁନ୍, କୁର୍ତ୍ତି ମାନେ ଶୋ କରାହେଇଛେ, ସବୁ ଆଭେଲେବଲ ହେଇଯିବା। ହଁ। ଇନ ଡବଲ ଧଡ଼ି ମାନେ ବି ଶୋ କରାହେଇଛେ। ହଁ। ଆଉ ଆମର ପାଖେ ଦେଖୁନ୍, କଟନ 200 ବାଲା ବି ଅଛେ। ହଁ। 300 ବାଲା ବି ଅଛେ, 500 ବାଲା ବି ଅଛେ, ସବୁ ପ୍ରକାର ଆଭେଲେବଲ ଅଛେ। ଯିଏ ଘରକେ ଭିଜିଟ କରବେ, ତାକୁ ଆଉ ସାରା ବି ଭେରାଇଟି ଦେଖି ପାରବେ। ହେଲେ ଆଜି ଅରିଜିନାଲ ପାଟ ବି ଅଛେ। ଅରିଜିନାଲ ପାଟ? ହଁ, ମିକ୍ସ ପାଟ, ପାଟଲି ପାଟ, ମିନି ବୁଟି, ସବୁ ପ୍ରକାରର ପାଟ ଅଛେ। ଆଚ୍ଛା, ଆଚ୍ଛା, ସୂତା ଉପରେ ଦରକାର, ଟିକେ ମାନେ ମିଡିୟମରୁ ହାଇ ତକ୍ କେତେ ଆଜି ଦେଖବାକେ ମିଲବା? ଆଜି ଆମେ 2500 ରୁ ଦେଖମା 10,500 ତକ୍। ଚଲୋ, ଠିକ୍ ହେ। ମୂଲ କେନୁ ଆଜି ହେବା? ଆଜି ଆମେ 2500 ନୁ ଷ୍ଟାର୍ଟ କରମା। ଠିକ୍। ଦେଖୁନ୍, ପହଲା କଲେକ୍ସନ୍। 2500। ଇଟା 2500? ହଁ। ଆଚ୍ଛା, ବହୁତ ବଢ଼ିଆ ରହେବା ବିହା ଦେବା ଲାଗି। ଇଟା ତାର କଲର ଅପସନ୍ ଥି ଅଛେ। 2500? ହଁ। ବଢ଼ିଆ ବଢ଼ିଆ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଚଏସ୍ ମାନେ ରଖିଛନ୍। ଦେଖୁନ୍। 2500। ଇଟା ବି ରହେବା 2500। ହଁ। ବହୁତ ସୁନ୍ଦର କଲେକ୍ସନ୍। ଆଚ୍ଛା। ଇଟା 2800। ଆଚ୍ଛା, 2800? ହଁ। ଆରେ ବାପରେ, ଏ ତ ପୁରା ବଡ଼ ଶାଢ଼ୀ ଲେଖେ କାମ ହେଇଛେ। ହଁ। ଦେଖୁନ୍, କେତେ ସୁନ୍ଦର ଲାଗୁଛି। ଆଚ୍ଛା, ଆଚ୍ଛା। ଆର୍ ଇଟା ଗୋଟେ ଦେଖୁନ୍। ଇଟା ଦେଖୁନ୍, 2800 ରେ ଡବଲ ଧଡ଼ି। 2800 ରେ ଡବଲ ଧଡ଼ି। ହଁ। ଆଚ୍ଛା, ତାର ମାନେ ବିହାଘରିଆ ଲାଗି କମ୍ପ୍ଲିଟ କଲେକ୍ସନ୍ ରଖୁଛନ୍ ତାହେଲେ? ହଁ, ସବୁ କଲେକ୍ସନ୍ ଅଛେ। ଆଚ୍ଛା, ଆଚ୍ଛା। ଦେଖୁନ୍, ଆର୍ ଗୋଟେ ଭେରାଇଟି। ହେଇ ଲାଇଟ୍ କଲର ରେ ନୂଆ ଡିଜାଇନ ଟେ। ନୂଆ ଡିଜାଇନ। ଆଚ୍ଛା, ଦେଖମା କେନ୍ତା ଦିଶୁଛେ। ଏ ଦେଖୁନ୍, ପୁରା ଭଲସେ ଆପଣମାନେ ଦେଖି ପାରୁଛନ୍। ନେକ୍ସଟ କଲେକ୍ସନ୍ ଆମେ ଦେଖମା। ଏ ଦେଖୁନ୍। ଇଟା 2700। 2700। ପୁରା ଭଲସେ ଦେଖୁନ୍, 2700 ରହେବା ଆମର ଲାଗି। ନେକ୍ସଟ କଲେକ୍ସନ୍ କେନ୍ତାଟା ବାହାରିବା? ଆଚ୍ଛା, ଆଚ୍ଛା, ଦେଖୁନ୍। ଇଟା 2800, ଡବଲ ଧଡ଼ି। ଆଚ୍ଛା, 2800 ରେ ଡବଲ ଧଡ଼ି। ମାନେ ଡବଲ ଧଡ଼ି ସବୁ ରେଟ୍ ରଖୁଛନ୍ ନାଇଁ? ହଁ, ସବୁ ରେଟ୍ ର ବି ଡବଲ ଧଡ଼ି ଅଛି। ଆଚ୍ଛା, ଆଚ୍ଛା, ଠିକ୍। ବଢ଼ିଆ। ଆର୍ 2700। 2700। ଆଚ୍ଛା, ମୁଇଁ ତ ମୋଟାମୋଟି ହିସାବେ ବିହାଘରିଆ ଲାଗି ନେମି, ମତେ କିଛି ଏକ୍ସଟ୍ରା ଡିସକାଉଣ୍ଟ ମିଲବା କି କେନ୍ତା? ଦେଖୁନ୍, ଯିଏ ବିହାଘରିଆ ଲାଗି ନେସନ୍, ତାଙ୍କ ଲାଗି ଟିକେ ସ୍ପେଶାଲ ଡିସକାଉଣ୍ଟ ରଖସୁଁ। ଆଉ ଯିଏ ଗୁଟେ ଯୁଡ଼େ ନେସନ୍, ଯେନ୍ଟା ରେଟ୍ ଶୋ ହଉଛେ, ସେଟା ହିଁ ମିଲବା। ଚଲୋ, ଠିକ୍। ଯେ ବିହାଘରିଆକେ ଦୁକାନ ଲାଗି ନେବେ, ତାଙ୍କ ଲାଗି ଟିକେ ଅଲଗା ରେଟ୍ ଲାଗବା। ଅଲଗା ରେଟ୍ ଲାଗବା, ନାଇଁ କେଁ? ବଢ଼ିଆ, ବଢ଼ିଆ। ଆଚ୍ଛା, ଦେଖମା, ବଢ଼ିଆ ବଢ଼ିଆ ଭେରାଇଟି ମାନେ। ଏ ଦେଖୁନ୍, ଇଟା ଗୋଟେ, ଇଟା କେତେ କହୁଛନ୍ ଇଟା? 2500। ଇଟା 2500 ଟଙ୍କା, ନାଇଁ? ଏ ଦେଖୁନ୍। ବି ଡବଲ ଧଡ଼ି। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ରହେବା ଆମର ଲାଗି? 2800। 2800 ଟଙ୍କା। ଆରେ ବାହ, ମସ୍ତ କଲେକ୍ସନଟେ ହେଇଛେ। ଇଟା 2600। 2600 ଟଙ୍କା। ଦେଖୁନ୍, ଆର୍ ଗୋଟେ କଲେକ୍ସନ୍। ଇଟା ଦେଖୁନ୍, 2800। 2800। ବଢ଼ିଆ ସପ୍ତା କାମ ମାନେ ହେଇଛେ। ପାଖୁ ଦେଖୁନ୍। 2800। 2800 ଟଙ୍କା ରହେବା। Colour option. Colour option ମାନେ ବଢ଼ିଆ। ନେକ୍ସଟ କଲେକ୍ସନ୍ ଦେଖୁନ୍। ଦେଖୁନ୍, ଇ ସବୁ ତାର କଲର। ବଢ଼ିଆ। ଦେଖୁନ୍, କଲର ଅପସନ୍ ମାନେ ଆର୍ ଗୁଟେ ଭେରାଇଟି ଦେଖମା। ଦେଖୁନ୍, କେନ୍ତା ହେଇଛେ। କଲରରେ ପାଇଯିବେ। ବଢ଼ିଆ, ଠିକ୍। ଦେଖମା ଆର୍ ଗୁଟେ ସୁନ୍ଦର କଲେକ୍ସନ୍। ଏ ଦେଖୁନ୍, 2800। 2800 ଟଙ୍କା। ଦେଖେଇ ନାଇଁ ହୁଏ, ଟିକ୍ ନେଇକିନା ପଠାଲେ ଆମେ ତାର ଫୁଲ ଫଟୋ ଦେମୁ। ଫୁଲ ଫଟୋରେ ଦେବେ, ନାଇଁ କେଁ? ହଁ। ଅନଲାଇନ୍ ଅଫଲାଇନ୍ ସବୁ ସୁବିଧାରେ ମିଲବା। ସୁବିଧା। ଆଚ୍ଛା, କଷ୍ଟମର ଦେଖମା ଆମେ। ମୋର୍ ବାକି ସମସ୍ତେ ଠିକ୍ ସୁବିଧାରେ ପହଞ୍ଚି ପାରୁଛନ୍ କି କିଛି ଅସୁବିଧା ହଉଛି? ନାଇଁ, କେତେ ଲୋକ୍ ନାଇଁ ବି ପହଞ୍ଚି ପାରବା। ବେଲେ କେନ୍ତେ କରି ସୁବିଧାରେ ପହଞ୍ଚି ଯାବା, ଟିକେ ବାଟ ଟିକେ ବତଉନ୍। ଦେଖୁନ୍, ଘରେ ବାହାରଲେ ଫୋନ କରବେ, ସମଲେଇ ମନ୍ଦିର ତକ୍ ଆଇଲେ ଫୋନ କରବେ, ଆମେ ତାଙ୍କୁ ରିସିଭ କରମୁ। ଆଚ୍ଛା, ଠିକ୍। ତ ବେଶୀ ଚିନ୍ତା କରବାର ନାଇଁ ନ। ଠିକ୍। ଦେଖୁନ୍, 3000ରେ ବ୍ଲାଉଜ ପିସ୍ ଶାଢ଼ୀ। ଆଚ୍ଛା, ଆଚ୍ଛା। ଏଟା 3000। 3000। ବ୍ଲାଉଜ ପିସ୍ ପାଇଯିବେ। ଆଚ୍ଛା, ଏଥି ବ୍ଲାଉଜ ପିସ୍ ବାହାରିବା? ହଁ। ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଦେଖି ପାରୁଛନ୍। ଦେଖୁନ୍। ମାତ୍ର 3000 ବତଉଛନ୍। ଶାଢ଼ୀ ମାନେ ଦେଖୁନ୍। ସବୁ ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। ଆଚ୍ଛା। 3000ରେ ବ୍ଲାଉଜ ପିସ୍। ଦେଖୁନ୍, 3000 ଟଙ୍କାରେ ବ୍ଲାଉଜ ପିସ୍। ଆଚ୍ଛା, ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖି ପାରୁଛନ୍, ସବୁ ଭେରାଇଟି ବଛା ବଛା କଲେକ୍ସନ, ବାଛବାକେ ନାଇଁ ପଡ଼େ। ଯେନ୍ଟା ଦେଖିଲେ ସାଙ୍ଗେ ସାଙ୍ଗେ ଆପଣମାନେ ସିଲେକ୍ଟ କରବେ। ଦେଖୁନ୍। ଏଟା ସବୁ 3000ରେ ବ୍ଲାଉଜ ପିସ୍ ମାନେ ପାଇଯିବେ। ଆଚ୍ଛା, 3000ରେ ବ୍ଲାଉଜ ପିସ୍ ବାଲା ଭେରାଇଟି। ଏଟା ପେପର ଡିଜାଇନରେ। ହଁ। 3000। ପେପର ଡିଜାଇନରେ 3000। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏ ଦେଖୁନ୍, ଏଥି ବି ବ୍ଲାଉଜ ବାହାରବା। ଯୁଡ଼ା ଯୁଡ଼ା ବି ପାଇଯିବେ। ଆଚ୍ଛା, ଯୁଡ଼ା ଯୁଡ଼ା ବି ମିଲବା? ହଁ। ହଁ, ହଁ। ଏଟା ଗୋଟେ ଦେଖିବେ ତାର କଲର ଅପସନ। ବଢ଼ିଆ, ମସ୍ତ ଲାଗଲା। 3000 ନାଇଁ? ହଁ। 3000 ଲାଗବା। ଏଟା ଗୋଟେ ଦେଖୁନ୍, 3200ରେ ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା। ଇଟା କାଣା କଲା କଲର ହେ? ନାଇଁ, ନେଭି ବ୍ଲୁ। ନେଭି ବ୍ଲୁ ହେ। ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ। ବଢ଼ିଆ, ମସ୍ତ ମସ୍ତ କଲେକ୍ସନ ମାନେ ଦେଖୁଛନ୍। ଏଟା ଗୋଟେ ଦେଖୁନ୍, 3300। ଇଟା ଗୋଟେ ପତର ଡିଜାଇନ। ବଢ଼ିଆ ଟିକେ କଲର ଦେଖାଲେ ଇଟା। ଏଟା ବହୁତ ଡିମାଣ୍ଡିଂ ଶାଢ଼ୀ ହେ। ଇଟା ଗୋଟେ ନୂଆ କଲର ଆମକୁ ଦେଖବାକେ ମିଲଲା। ତିନିଟା କଲର ଥି ଆସିଛେ। ଆଚ୍ଛା, ଆଚ୍ଛା, ଇଥର ତିନିଟା କଲର ଆସିଛେ। ହଁ। ଆଚ୍ଛା, ଦୁଇଟା ହେଲା, ଆଉ କେନ୍ଟା? ଏଟା ଗୋଟେ ଦେଖୁନ୍। ଆଚ୍ଛା, ଫାଇନାଲ କେତେ ଲଗେଇଦେବେ ଇଟା? 3300। 3300। ଆଚ୍ଛା, ଆର୍ କିଛି କମ୍ ନାଇଁ ହୁଏ? ନାଇଁ। ଆଚ୍ଛା, ଠିକ୍, ଠିକ୍। ଦେଖମା। ଆରେ ୱା, ଇଟା ଗୋଟେ ନୂଆ ଡିଜାଇନରେ ଦେଖବାକେ ମିଲଲା। ହଁ, ଏଟା 4000। ଆଚ୍ଛା, ଆଚ୍ଛା, ମୁଇଁ ଭାବୁଥିଲି 5000 ତକ୍ ଯିବା କେ। ପାଟ ଧଡ଼ି ଉପରେ ଅଛି। ଆଚ୍ଛା, ଦେଖୁନ୍, ପାଟ ଧଡ଼ି ଉପରେ ଅଛେ। 5000 ଭାବୁଥିଲି, ନାନୀ ଘରେ ଏଇଟା 4000 ଟଙ୍କା ବତେଇଛନ୍। ଆଚ୍ଛା। ଆଉ ଗୋଟେ ଡିଜାଇନ ବି ଅଛେ। ମାନେ ଦେଖୁନ୍, same design. Same design. Rate ଅଲଗା ଅଲଗା। ଆଚ୍ଛା, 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 ଦେଖୁନ୍। ଏଟା ଦେଖୁନ୍, ସେମ୍ ଡିଜାଇନ ହେ। ଲେକିନ୍ କଲର ଟିକେ ଟିକେ ଏଇଟା ଜହ ସାଇନିଂ ହଉଛେ। ଏଟା 4500। 4500 ଟଙ୍କା, 500 ଟଙ୍କା ଅଧିକା ରହୁଛେ ନି? ଆଚ୍ଛା, ଠିକ୍। ଆରେ ବାପରେ, ଇ କଲେକ୍ସନ ଦେଖୁନ୍। ଆରେ ବାପରେ, ଏତ୍କି ଉଷାର ଧଡ଼ି। ହଁ। ଇଟା ପାଟ ସୂତାର ନି? ହଁ, ପାଟ ସୂତା। ନୂଆ ଆସିଛେ। ହଁ, ଦେଖୁନ୍। 5300। 5300 ଟଙ୍କା। ଆଜି କେତେ 10,000 ତକ୍ ଯିମା ବୋଇଲେ ନି? ହଁ, ଦେଖମା? 10,000 ତକ୍ ଯିମା। ଆଚ୍ଛା, ଠିକ୍। ଦେଖୁନ୍, ପୁରା ସାଇନିଂ କଲେକ୍ସନ। ଏଟା 5000। 5000 ଟଙ୍କା। ଦେଖୁନ୍, 5000 ଟଙ୍କା ଆପଣମାନଙ୍କୁ ଲାଗି ଯିବା। ଯୁଡ଼ି ହେଇଥନ୍। ଆଜି ପୁରା ଇ ଦୁହି ଥାପି ଭିତରୁ କଲେକ୍ସନ ଦେଖମା। ଦେଖୁନ୍। 4200। 4200 ଟଙ୍କା ପଡ଼ବା। ସବୁ ଭେରାଇଟି ଦେଖି ପାରୁଛନ୍। ଏ ଦେଖୁନ୍, ପରଭା ଡିଜାଇନ ପଡ଼ିଛେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। 4300। 4300 ଟଙ୍କା। ଆର୍ ଦେଖୁନ୍। ଦେଖୁନ୍, ଏଟା ବହୁତ ସାଇନିଂ ଉପରେ ଅଛେ, ପାଟ ଧଡ଼ି ବି ଅଛେ। ଆଚ୍ଛା, ଆଚ୍ଛା, ପାଟ ଧଡ଼ି ଫେର୍ ସାଇନିଂ ବି। ହଁ। ଆଚ୍ଛା, ଆଚ୍ଛା, ଦେଖୁନ୍, ଟେରାକୋଟା ଘର, ଏଟା ଟେମ୍ପଲ ପ୍ୟାଟର୍ନ ମାନେ ପଡ଼ିଛେ। ବଢ଼ିଆ, ମସ୍ତ ଲାଗଲା ଇ କଲେକ୍ସନ। ଦେଖୁନ୍, 4500। 4500। ଏ ଦେଖୁନ୍, ବଡି ବାନ୍ଧ କଲେକ୍ସନ, 4500 ଟଙ୍କା, ପେରେ ପେରେ କଲେକ୍ସନ। ଏଟା ଦେଖୁନ୍, ଟିକେ ଚଉଡ଼ା ବର୍ଡରରେ ଅଛେ। 4300। 4300। ଏନ୍ତା ଦିହି ସାରା ଟିକଲି ରହେବା? ହଁ, ଟିକଲି ସବକା ଅଛେ ଦିହି ସାରା। ଆଚ୍ଛା, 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 ବଢ଼ିଆ, ମସ୍ତ କଲେକ୍ସନଟା ଦେଖେଇଛନ୍। ଦେଖୁନ୍, ଆର୍ ଗୋଟେ ଭେରାଇଟି। ଦେଖୁନ୍, ନୂଆ କଲେକ୍ସନ ଆଜି ନୂଆ ଆସିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା 4000। ଏଟା 4000। ଦେଖୁନ୍, ପିଓର ସୂତାରେ ଶାଢ଼ୀ, 4000 ଟଙ୍କା। ପୁରାପୁରି ନୂଆ ଲୁକ୍ ହେ, ନୂଆ କଲେକ୍ସନ ହେ। ଆରେ ବାହ, ଦେଖୁନ୍ ଇ ଭେରାଇଟି, ଇଟା ବି ପୁରାପୁରି ନୂଆ ହେ। ଦେଖୁନ୍, କେନ୍ତା ହେଇଛେ କଲେକ୍ସନ। ତ ଆପଣମାନେ ବିହାଘରିଆ କଲେକ୍ସନ ଘିନବାକେ ଚାହୁଁଛନ୍, ଏଟା ତିନିଟା କଲର ଥି ଅଛି। ନାନୀଙ୍କ ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରୁନ୍, ତିନିଟା କଲର ଆଏବା ଇ ଗୁଟେ ଡିଜାଇନରେ। ଆଚ୍ଛା ନାନୀ, ଟାଇମିଂ ଆଘ ବାଗିର ହେଇ ସେମ୍ ଅଛେ କି ଚେଞ୍ଜ କରିଛନ୍? ନାଇଁ, ସେମ୍ ଅଛି। ସେମ୍ ଅଛେ ନା? ହଁ। ଆଚ୍ଛା, ହ୍ୱାଟ୍ସଆପ୍ କଲିଂ ନମ୍ବର ହେଇ ସେମ୍ ରହୁଛେ? ହଁ। ଏ ଦେଖୁନ୍, ଭେରାଇଟି କଲେକ୍ସନ ମାନେ, ଭେରାଇଟି କଲେକ୍ସନ ଦେଖୁନ୍। ଆରେ ବାହ, ବହୁତ ସୁନ୍ଦର ଭେରାଇଟି ଦେଖିଛନ୍। 6000। କେତେ? 6000। 6000 ଟଙ୍କା। ଧଡ଼ି ଦେଖୁନ୍, ସବଟା କେନ୍ତା କାମ ରହୁଛେ, ପୁରା ଡିଟେଲରେ ଆପଣମାନେ ଶାଢ଼ୀ ଦେଖି ପାରୁଛନ୍। ପୁରା 6000 ଟଙ୍କା ନାନୀ ଘରେ ଲଗଉଛନ୍। ଆଚ୍ଛା, ଇଟା ତ ସମାନ ଦିଶୁଛେ। 5500। 5500। ଆଚ୍ଛା, ଆଚ୍ଛା, ଟିକେ ଏ ଦେଖୁନ୍, 5500 ଇତାର ଦାମ ରହେବା। ଏଟା 6000, ସେଟା 5500। ଇଟା 6000, ଇଟା 5500 ଟଙ୍କା। ଠିକ୍। ନାନୀ, ଇଟା ଉତ୍କଳ ଲକ୍ଷ୍ମୀ ପିନ୍ଧିଛନ୍ ବୋଧେ ଆପଣ? ହଁ, ଉତ୍କଳ ଲକ୍ଷ୍ମୀ ପିନ୍ଧିଛେଁ, ତାର କଲର, ତାର ପିସ୍ ଦେଖେଇ ଦଉଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଦେଖୁନ୍, ଆପଣମାନଙ୍କୁ ଯଦି ଉତ୍କଳ ଲକ୍ଷ୍ମୀ ଭଲ୍ ଲାଗୁଛେ, ତ ଆପଣମାନେ ମଗେଇ ପାରବେ। ଦେଖୁନ୍, ଷ୍ଟକ୍ ଅଛେ। ଇଟା 6000। ଇଟା 6000। ଇଟା ବି ତ ଉତ୍କଳ ଲକ୍ଷ୍ମୀ ହେ। ହଁ, ଇଟା ଡବଲ ଧଡ଼ିରେ ଅଛେ। ଆଚ୍ଛା, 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 ଆଚ୍ଛା। ଇଟା 6200। ମୁଇଁ ଧ୍ୟାନ ନାଇଁ ଦେଇ। 6300। 200। 6200। ଏ ଦେଖୁନ୍, ଡବଲ ଧଡ଼ି ବାଲା ନେବେ 6200, ସିଙ୍ଗଲ ଧଡ଼ି ବାଲା ନେବେ 6000 ଟଙ୍କା ପଡ଼ବା। ମାଛ ଧଡ଼ି ବାଲା। ଇଟା ମାଛ ଧଡ଼ି ବାଲା ନା? ଇଟା 6300। ଇଟା 6300। 300 ଟଙ୍କା। ବଢ଼ିଆ, ଉତ୍କଳ ଲକ୍ଷ୍ମୀର ତିନିଟା ଭେରାଇଟି। ଆଚ୍ଛା, ଇଟା ଦେଖୁନ୍, ସପ୍ତା ବାଲା କଲେକ୍ସନ୍। ଆଉ ବଢ଼ିଆ ବକ୍ସ ବକ୍ସ କାମ ହେଇଛେ। ଇଟା 6000। ଇଟା 6000। ଦେଖୁନ୍, କେତେ ସୁନ୍ଦର ଲୁକ୍ ଆସୁଛେ, ଦେଖିପାରଲେ? ୱାଓ, ପିଓର ସମ୍ବଲପୁରୀ। 6300। 6300, 6300 ଟଙ୍କା ରହେବା। ଆର୍ ଇଟା ଦେଖୁନ୍, ମେହେନ୍ଦି ଆଉ ଡାର୍କ କଫି। ଇଟା ଦେଖୁନ୍, ପୁରା ନୂଆ କଲେକ୍ସନ୍ ଟେ। ଦେଖୁନ୍, ନୂଆ କଲେକ୍ସନ୍। 6500। ଆଚ୍ଛା, 6500, ପାଞ୍ଚଟା ଧଡ଼ିରେ ଅଛେ, ନାଇଁ କେଁ? ହଁ। ହଁ, ଏଇଟା ଦେଖୁନ୍, କେତେ ଚଉଡ଼ାରେ ଅଛେ। ଆରେ, ଆରେ ବାପ ରେ ବାପ। ଗୋଟେ ଫାର୍ଷ୍ଟ ଟାଇମ୍ ଗୋଟେ ୟୁନିକ୍ କଲେକ୍ସନ୍ ଦେଖବାକେ ମିଲଲା। ଦେଖୁନ୍, ଧଡ଼ି ମଧ୍ୟେ କେତେ ଡିଷ୍ଟାନ୍ସରେ ବାନ୍ଧ ପଡ଼ିଛେ। 6500 ଟଙ୍କା ନାନୀ ଘରେ କ୍ଲିୟର କରିଛନ୍। ତ ଆପଣମାନଙ୍କୁ ଯଦି ନାନୀଙ୍କନୁ ପାଟ ଶାଢ଼ୀ କଲେକ୍ସନ୍ ଦରକାର, ତ ନିଶ୍ଚୟ ଭାବେ ନାନୀଙ୍କ ସାଙ୍ଗେ ଯୋଗାଯୋଗ କରବେ, ନାହେଲେ ଘରକେ ଆସବେ। ଦେଖୁନ୍। ଆଉ ବି ଚଉଡ଼ା ଧଡ଼ିରେ ଅଛେ। ଓହୋ, ଆହୁରି ଉଷାର ଧଡ଼ି କହିଲେ ମିଲବା। ହଁ। ଦେଖୁନ୍, ବାନ୍ଧ କେନ୍ତା ପଡ଼ିଛେ, ଫୁଲଦାନୀରେ ମସ୍ତ ଇଟା ଡିଜାଇନ ହେଇଛେ। ଆର୍ ଦେଖୁନ୍, ଦୀପ ଡିଜାଇନ ରହୁଛେ। ଏଇଟା 7300। ଇଟା 7300। ହଁ। ବାବୁ, 8500, 8000 ବୋଲଛନ୍, 7300। ହଁ। ବାପରେ, ବଢ଼ିଆ ଦାମ ଅଛେ। ନେକ୍ସଟ କଲେକ୍ସନ୍ ଦେଖମା। ଏ ଦେଖୁନ୍, ସପ୍ତା ସାଙ୍ଗେ ମିଲବା ଆପଣମାନଙ୍କୁ, ବାନ୍ଧରେ ମୟୂରୀ ସାଙ୍ଗେ। ଏ ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ ହେଇଛେ, ଦେଖିପାରଲେ। ଯୁଡ଼ି ହେଇଥନ୍ ଲାଷ୍ଟ ପଟିଆ ତକ୍, ବହୁତ ଖାସ୍ ଖାସ୍ କଲେକ୍ସନ୍ ପାଇବେ। ଦେଖୁନ୍, ଇ ଶାଢ଼ୀକେ ଆପଣଙ୍କୁ ଦେଖାମି। 7700। 7700। ଦେଖୁନ୍, କେତେ ଡିଟେଲରେ ୱାର୍କ ହେଇଛେ ଆଉ କେତେ ହେଭି ୱାର୍କ ହେଇଛେ, ଦେଖିପାରୁଛନ୍। ନେକ୍ସଟ ଭେରାଇଟି ଦେଖୁନ୍। ଏଇଟା 8000। ଇଟା ରହେବା ଆମର ଲାଗି 8000 ଟଙ୍କା। ଦେଖୁନ୍, କଲେକ୍ସନ୍ ଭେରାଇଟି ଆସିଗଲା। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ପୁରା ପାଖୁ ଦେଖାମି। 8000। ଇଟା ରହେବା ଆମର ଲାଗି 8000 ଟଙ୍କା। ଅନଲିମିଟେଡ୍ ଷ୍ଟକ୍ ମାନେ ଆସିଛେ। ଦେଖୁନ୍, 8000। ଇଟା ବି 8000। ଦେଖୁନ୍, ପୁରା ଭଲସେ ଫୁଲ୍ ସ୍କ୍ରିନରେ 8000 ଟଙ୍କା ଆପଣମାନଙ୍କୁ ଲାଗିଯିବା। ଇଟା, ଆରେ ବାହ। 8200। ୱାଓ, ଦେଖୁନ୍, 8200 ଟଙ୍କାର ପୁରାପୁରି ପ୍ରିମିୟମ୍ କଲେକ୍ସନଟେ ହେଇଛେ, ଦେଖିପାରୁଛନ୍। 8200 ଆପଣଙ୍କୁ ଲାଗବା କଲେକ୍ସନ୍। ଦେଖୁନ୍, ଇତାର ବାଦେ ଏଇଟା ଦେଖୁନ୍। ଦେଖମା ଆମେ 8500ର କଲେକ୍ସନ୍। 8500। କାମ ଦେଖୁନ୍ କେତେ ହେଭି ହେଇଛେ। ସବୁ ୱାର୍କ ଉପରେ ପ୍ରାଇସଟା ଡିପେଣ୍ଡ କରସି। ନେକ୍ସଟ ଭେରାଇଟି ଦେଖୁନ୍, ଖାଲି ସପ୍ତା ଉପରେ କଲେକ୍ସନ୍ ମାନେ ଦେଖୁଛନ୍। ଆରେ ବାହ! ଏଇଟା ବି 8500। 8500 ଟଙ୍କା। ଦନାଦନ, ଦନାଦନ ଆପଣମାନେ କଲେକ୍ସନ୍ ଦେଖୁନ୍। ଆମେ ଭିଡ଼ିଓକେ ବେଶୀ ଲମ୍ବା ନାଇଁ କରୁଁ, କମ୍ ଟାଇମରେ ଅଧିକା କଲେକ୍ସନ୍ ଦେଖୁନ୍ ଆଉ ପରଚେସ୍ କରୁନ୍। ଦେଖୁନ୍। 8500। ଇଟା ନାନୀ? 8500। 8500। ଇଟା ଯେନ୍ ଦେଖାବାକେ ଯାଉଛନ୍? ଏଇଟା ବି 8500। ଆଚ୍ଛା, ଇଟା ବି ରହେବା 8500। 500ର ଭେରାଇଟି ଦେଖମା। ଠିକ୍, ଠିକ୍, ଠିକ୍। ଏ ଦେଖୁନ୍ କଲେକ୍ସନ୍, ଦେଖିପାରୁଛନ୍ କେନ୍ତା ୱାର୍କ ହେଇଛେ, ପୁରା ଭଲସେ ଦେଖୁନ୍, ଏକ ନମ୍ବର ଲାଗଲା, ପୁରାପୁରି ବଛା ବଛା କଲେକ୍ସନ୍ ମାନେ। ଏ ଦେଖୁନ୍, ୱାଓ, ପୁରା ନନ୍ ଷ୍ଟପ୍ ନାନୀ ଘରେ କଲେକ୍ସନ୍ ଦେଖଉଛନ୍। ବିଲକୁଲ ବି ନଜର ଇଆଡ଼େ ସିଆଡ଼େ ନାଇଁ କରବେ, ନାଇଁହେଲେ ଆପଣମାନେ ଭଲ୍ ଭଲ୍ କଲେକ୍ସନ୍ ମାନେ ମିସ୍ କରିନେବେ। ଦେଖୁନ୍, ସବୁ ଡିଜାଇନ ଅଲଗା ଅଛି। ସବୁ ଡିଜାଇନ ଅଲଗା। କାହାରି ସାଙ୍ଗେ ସେମ୍ ନାଇଁନ। ସେମ୍ ନାଇଁନ। ସବୁଟା ଅଲଗା ଅଛି। ଆଚ୍ଛା, ଦେଖୁନ୍, ଡିଜାଇନ, ଲୁକ୍, କଲର୍ ସବୁ ଅଲଗା ଆସୁଛେ। ଏ ଦେଖୁନ୍ ଭେରାଇଟି। ଦେଖୁନ୍, ସେ ଗ୍ରୀନ, ସେ ଗ୍ରୀନ ବି ଅଲଗା ଅଛି। ପୁରାପୁରି ଅଲଗା ଅଛେ। ଇ ଗ୍ରୀନ ଦେଖୁନ୍ ଆର୍ ଇ ଗ୍ରୀନ ଦେଖୁନ୍, ଅଲଗ ରହୁଛେ, ଅନ୍ତର ରହୁଛେ। ଇ ଗ୍ରୀନ ବି ଅଲଗା ରହୁଛେ। ପୁରା ଅଲଗ ରହୁଛେ, ଦେଖୁନ୍, ପୁରା ଅଲଗ ରହୁଛେ। ବଢ଼ିଆ ମସ୍ତ ଲାଗଲା। ସବୁ 8500। 8000, ଇଟା 8500। ଏଟା ବି ଦେଖୁନ୍, ତାର ପିଙ୍କରେ ଅଛି। 8500। ହଁ। ଦେଖୁନ୍, 8500 ଟଙ୍କା। ବାବା ରେ ବାବା, ମସ୍ତ ମସ୍ତ କଲେକ୍ସନ୍ ଆସୁଛେ। ଏଟା ଦେଖୁନ୍, ଏ ଦେଖୁନ୍। 9500। 9500। ମୋର୍ ହିସାବେ କିଛି ନା ହେଲେ ବି 11,000 ତକ୍ ପଲେଇ ଆସବା ଇ ଶାଢ଼ୀ। ଦୁସରା ଠାନୁ 11,000 ତକ୍ ପଲେଇ ଆସବା। ଦେଖୁନ୍ କେନ୍ତା ଦିଶୁଛେ। 9500। 9500 ଟଙ୍କା। ଆର୍ ଦେଖମା। ଦେଖୁନ୍। ଏ ଦେଖୁନ୍, ଇଟା ଗୁଟେ ନୂଆ କଲର୍ ଆନଲେ ନି? ହଁ, ପିଙ୍କ ଆଉ ମେହେନ୍ଦୀରେ। ଇଟା ବି 9500। ଦେଖୁନ୍, ଇଟା ବି 11, 11,500 ତକ୍ ଆଇସି, 9500 ଟଙ୍କା ନାନୀ ଘରେ ଆପଣଙ୍କୁ କ୍ଲିୟର ପ୍ରାଇସ୍ ବତଉଛନ୍। ପୁରା ଭଲସେ ଦେଖୁନ୍, 9500 ଟଙ୍କା ରହେବା। ଇହାଦେ ଆମେ ବ୍ଲାଉଜରେ ୱାର୍କ ବାଲା ଦେଖମା। ଆଚ୍ଛା, ବ୍ଲାଉଜ ପିସ୍‌ରେ ୱାର୍କ ବାଲା କଲେକ୍ସନ୍। ହଁ। ଆଚ୍ଛା, ଅରେଞ୍ଜରେ ମେରୁନ୍। ଅରେଞ୍ଜରେ ମେରୁନ୍। ଦେଖୁନ୍, କାମ କେନ୍ତା ହେଇଛେ, ପୁରା ପାଟର ଲୁକ୍ ଦଉଛେ, ଦେଖି ପାରୁଛନ୍। କେତେ ତକ୍ ଛାଡ଼ବେ ନାନୀ ଇ ଶାଢ଼ୀ? 6500। 6500। ଦେଖୁନ୍, ବ୍ଲାଉଜରେ ୱାର୍କ ହେଇଛେ। ଆଚ୍ଛା, ୱାର୍କ ରହୁଛେ ନାଇଁ? ଠିକ୍, 6500। ଏଟା ଗୁଟେ ନୂଆ କଲେକ୍ସନ। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ ରହିଛେ। ଡବଲ ଧଡ଼ି ଅନେକ ସାରା ଦେଖବାକେ ମିଲୁଛେ। ଇଟା ଛଟା ଧଡ଼ି ନା? ହଁ। ସରି, ଛଟା ଧଡ଼ି। ବାକି ଇ ଶାଢ଼ୀର କାମ ଦେଖୁନ୍, କଲର ଭିତରେ କଲର ଦିଆହେଇଛେ। ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ତାର ବାଦେ ଦେଖୁନ୍ କେତେ ଡିଟେଲରେ ଆଉ କେତେ ସଫ୍ଟ ୱାର୍କ ହେଇଛେ। ପୁରା ଭଲସେ ଦେଖୁନ୍। 6500? ନାଇଁ, 6700। 6700। ଦେଖୁନ୍, ଅଧିକା ୱାର୍କ ହେଇଛେ, ସପ୍ଟା ପଡ଼ିଛେ, ଆଉ ଛଟା ଧଡ଼ି ପଡ଼ିଛେ। 200 ଟଙ୍କା ଅଧିକା ରହୁଛେ। ଇଟା ବି ରହେବା ବ୍ଲାଉଜ ପିସ୍ ୱାର୍କ। ହଁ, ଡବଲ ଧଡ଼ି। ଏ ଦେଖୁନ୍, ଇହାଦେ ବହୁତ ଜୋରସୋର ଟ୍ରେଣ୍ଡ ଧରିଛେ ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ ଡବଲ ଧଡ଼ିରେ। ଦେଖମା ନେକ୍ସଟ କଲେକ୍ସନ କେନ୍ତାଟା ଆସବା। ଏ ଦେଖୁନ୍। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ ଅଛି। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆଏ। ପ୍ୟାଟର୍ନ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ ଦେଖି ସାରଲେ। ଆର୍ ଇଟା ଦେଖୁନ୍ କେନ୍ତା ହେଇଛେ ଶାଢ଼ୀ। ତ, ଡବଲ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ। କମେଣ୍ଟ ସେକ୍ସନରେ ପ୍ୟାରା ସା ଫିଡବ୍ୟାକ୍ ଦଉନ୍, ଆପଣଙ୍କୁ ଆଜିର କଲେକ୍ସନ ଆଉ ପ୍ରାଇସ୍ କେନ୍ତା ଲାଗୁଛେ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଦେଖି ପାରୁଛନ୍। ତ ଦେରି ନାଇଁ କରୁନ୍, ଇ ସବୁ କଲେକ୍ସନ ଲିମିଟେଡ୍ ଟାଇମ୍ ଆଉ ଲିମିଟେଡ୍ ଷ୍ଟକ୍ ରହେବା। ଆପଣମାନେ ଯେତ୍କି ଜଲ୍ଦି ଅର୍ଡର କରବେ, ସେତ୍କି ଜଲ୍ଦି ପାଇବେ। ଦେଖୁନ୍, ବକ୍ସ ପ୍ୟାଟର୍ନରେ ଡବଲ ଧଡ଼ି ୱିଥ୍ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍। 6500। 6500 ଟଙ୍କା। ମାନେ କଲେକ୍ସନ ନୁହେଁ ସରେ, ଆହୁରି ବହୁତ ସାରା ବାକି ଅଛେ। ଏଣ୍ଡ ତକ୍ ୱାଚ୍ କରୁନ୍। ନୂଆ କଲେକ୍ସନ। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ? ହଁ, ଛଅଟା ବର୍ଡରରେ। ଆଚ୍ଛା। Blouse piece work. ଏ ଦେଖୁନ୍, ଛଅଟା ବର୍ଡରରେ ସମ୍ବଲପୁରୀ ଶାଢ଼ୀ ବ୍ଲାଉଜ ପିସ୍ ୱାର୍କ ସହିତ ଆସୁଛି। ଆର୍ ବଡି ପାର୍ଟ ଟିକେ ଆଉ ଥରେ ଦେଖେଇଦେବେ, ଡିସପ୍ଲେ କରିଦେବେ। ଦେଖୁନ୍, I Hope ଇ କଲେକ୍ସନ ଆପଣଙ୍କୁ ବହୁତ ବଢ଼ିଆ ଲାଗୁଥିବା। ଦେଖି ପାରୁଛନ୍, ଫଟୋ ନଉଥିବେ, ଫଟୋ ନେବାଟା ଭୁଲବେ ନାଇଁ। ଭିଡ଼ିଓ ଦେଖବାର ସୁରେ ସୁରେ ପାସରି ନାଇଁ ନେବେ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ତ ଆପଣମାନେ ଏବ୍ ତକ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରଲେ କି ନାଇଁ, ଜଲ୍ଦି ଜଲ୍ଦି କରିନଉନ୍। ଏ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ଇଟା ବି ଅଛେ ସିଙ୍ଗଲ ଧଡ଼ିରେ, ବାକି ଟିକେ ଉଷାର ଧଡ଼ି ରହୁଛେ। ଦେଖୁନ୍, 5500। ଆପଣମାନେ ଏନ୍ତା ଟାଇପ୍‌ର କଲେକ୍ସନ ବହୁତ ସାରା ଡିମାଣ୍ଡ କରୁଛନ୍। ବାକି ଇଟା ଗୁଟେ ବଢ଼ିଆ କଲର, ବଢ଼ିଆ ଡିଜାଇନରେ ଶାଢ଼ୀଟେ ଆସିଛେ। ଦେଖୁନ୍, ସୂର୍ଯ୍ୟ କିରଣ ରହୁଛେ, ଇଥି ବି ରହୁଛେ ବ୍ଲାଉଜ ପିସ୍‌ର ୱାର୍କ। ବଡି ପାର୍ଟଟା ଆର୍ ଘାଏ ଦେଖିଦେମା। ଦେଖୁନ୍, କେତେ ସୁନ୍ଦର ହେଇଛେ। 5500। 5500। ଦେଖମା, 3D work Sambalpuri ଶାଢ଼ୀ, ରାମା ଗ୍ରୀନ୍, ବ୍ଲୁ, ହ୍ୱାଇଟ୍, ଗ୍ରେ କମ୍ବିନେସନରେ ହେଇଛେ। ଆଉ ଇଥି ବି ଆମକୁ ମିଲିଯିବା ବ୍ଲାଉଜ ପିସ୍‌ର ୱାର୍କ। ଆଦେ ଦେଖୁନ୍, ଦେଖି ସାରଲେ, ଭଲସେ ଆପଣମାନେ ବଡି ପାର୍ଟଟା ଦେଖି ପାରଲେ କି ନାଇଁ, ମୁଇଁ ଦେଖେଇ ଦଉଛେ। ଠିକ୍, ବଢ଼ିଆ ଲାଗଲା। ତ ଆଉ କିଛିଟା କଲେକ୍ସନ ମାନେ ରହିଛେ, ଆମେ ଦେଖମା। ଆପଣମାନେ ଅଧିକ ମାତ୍ରାରେ ଭିଜିଟ୍ କରୁନ୍। ଦେଖେଇଥିଲି, ଏଟା ତାର ପିଙ୍କ କଲରରେ ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା, ଆଚ୍ଛା। ରାମା ଗ୍ରୀନରେ ଦେଖିଥିଲେ, ଏଟା ପିଙ୍କ କଲରରେ ଦେଖୁନ୍। ହେଇ, କେତେ କହିଥିଲେ କି? 5500। 5500 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରହୁଛେ 5500 ଟଙ୍କାରେ। ଆଚ୍ଛା, ଦେଖୁନ୍ କେତେ ସୁନ୍ଦର କଲେକ୍ସନ। ଛଅଟା ବର୍ଡରରେ ବ୍ଲାଉଜ ପିସ୍ ୱାର୍କ। ଛଅଟା ଧଡ଼ିରେ ବ୍ଲାଉଜ ପିସ୍ ୱାର୍କ। ହଁ। ୱାଓ। ଦେଖୁନ୍, ଭିଡ଼ିଓକେ ଲାଷ୍ଟ ପଟିଆ ତକ୍ ନାଇଁ ଦେଖିବେ ତ ଇ ସବୁ କଲେକ୍ସନ ବାବଦରେ ଆପଣମାନେ ଜାନି ନାଇଁ ପାରବେ। ଦେଖୁନ୍, କଲେକ୍ସନ କେନ୍ତା କେନ୍ତା ବାହାରୁଛେ, ଦେଖି ପାରୁଛନ୍। ତ ଏଣ୍ଡ ତକ୍ ୱାଚ୍ କରୁନ୍, ଆପଣମାନେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ପାଇପାରବେ। 7500 ଟଙ୍କା। ଏ ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍। ତ ଭିଡ଼ିଓ ବନାବାର ମୋର୍ ମେନ୍ ମକସଦ ଆଉ ଟାର୍ଗେଟ୍ ଥିସି ଏ କମ୍ ଟାଇମ୍‌ରେ ଆପଣମାନଙ୍କୁ ଅଧିକା କଲେକ୍ସନ ଦେଖାବାଟା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରହୁଛେ, ସେଥିଲାଗି ବୋଲି ମୁଇଁ ଟିକେ ଫାଷ୍ଟ ଫରୱାର୍ଡ଼ରେ କଲେକ୍ସନ ଦେଖାସି, ଆପଣମାନେ ଅଧିକା କଲେକ୍ସନ ପାଇପାରବେ। ଇଟା 9000 ଟଙ୍କା, 9000 ଟଙ୍କା। ହଁ। ଖାଲି ଭିଡ଼ିଓରେ କଥା ଲାଗୁଥିମି ଆଉ କଲେକ୍ସନ କମ୍ ଦେଖଉଥିମି, ଆପଣମାନେ ଅଧିକା କଲେକ୍ସନ ପାଇ ନାଇଁ ପାରନ୍, କିଛି ଲାଭ ନାଇଁ ଦିଏ। କଲେକ୍ସନ ଦେଖୁନ୍ ଗଦା ଗଦା, ଆଉ ନିଜର ମନପସନ୍ଦ କଲେକ୍ସନ ମାନେ ଘିନୁନ୍। ଏ ଦେଖୁନ୍ ମୟୂରୀ, ପୁରା ଜିଁଲା ମୟୂରୀ, ଡେବ୍ରିଗଡ଼ର ମୟୂରୀ, ବ୍ଲାଉଜ ପିସ୍ ୱାର୍କ ବି ରହୁଛେ। ବଢ଼ିଆ ବଡି ପାର୍ଟଟା ଦେଖିଦେମା। ଦେଖୁନ୍ କଲେକ୍ସନ। 9000। 9000 ଟଙ୍କା। କଲେକ୍ସନ ଦେଖି ପାରୁଛନ୍, ପୁରା ଆଖି ଥି ଫଟୋ ଛପି ଯାଉଛେ, ପୁରା ଚକ୍ କରୁଛେ। ଏ ଦେଖୁନ୍ କେତେ ସୁନ୍ଦର କଲେକ୍ସନ, ବହୁତ ସୁନ୍ଦର କଲର ହେଇଛେ। ସେଟା ଗୁଟେ କାଏଁ କଲର ଏ କିଏ ଜାନେ, ବାକି ବହୁତ ବଢ଼ିଆ ଲାଗୁଛେ। ଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଇହାଦେ ନାନୀ, ବହୁତ ଟ୍ରେଣ୍ଡରେ ଚଲୁଛେ ବୋଧେ? ହଁ, ବ୍ଲାଉଜ ପିସ୍ ୱାର୍କଟା ବହୁତ ଚଲୁଛେ। ଷ୍ଟାର୍ଟିଂରେ କେତେ, 8500ରୁ 11,000 ଆସୁଥିଲା ବ୍ଲାଉଜ ପିସ୍ ୱାର୍କ। ଇହାଦେ 5000ରୁ ଚାଲୁ ହେଇଯାଉଛେ। 5000ରୁ ଷ୍ଟାର୍ଟ ହେଇଯାଉଛେ। ହଁ। ଆମର୍ ଲାଗି ଇଟା ଫାଇନାଲ ଦାମ କେତେ ରହେବା? 9000, ଏଇ 10,500। 10,500 ଟଙ୍କା। ଲାଷ୍ଟ ଶାଢ଼ୀ ଆମର ଭିଡିଓର। ଆଚ୍ଛା, ଆଜିର ଭିଡିଓର ଲାଷ୍ଟ କଲେକ୍ସନ୍ ଦେଖୁନ୍। ତ ଅଧିକା ଅଧିକା ମାତ୍ରାରେ ନାନୀକର ଘରକେ ଭିଜିଟ୍ କରୁନ୍। ଦେଖୁନ୍, ଇ ସବ୍ କଲେକ୍ସନ୍ ଷ୍ଟକ୍ ଅଛେ, ଆପଣମାନେ ଆଇବେ, ସାଙ୍ଗେ ସାଙ୍ଗେ ପାଇବେ। ଦେଖୁନ୍, ବଢ଼ିଆ ବଡି ପାର୍ଟଟା ବି ଦେଖିଦେମା। ତ ଦେଖୁନ୍, ମୁଇଁ ଆପଣଙ୍କୁ ଭଲସେ ଦେଖଉଛେ। କେତେ କହୁଛନ୍ ନାନୀ ଇଟା? ଇଟା 10,500। 10,500 ଟଙ୍କା। ଆମର ପାଖେ ଆହୁରି ବି ଅଛେ ବ୍ଲାଉଜ ୱାର୍କ ଶାଢ଼ୀ ମାନେ, ନାଇଁ ଦେଖେଇ, ଘରକେ ଆଇଲେ ଦେଖେଇ ପାରମି। ତ ଆଜିର ଭିଡିଓ ବହୁତ ସର୍ଟ ଥିଲା, ଘାଇକେ ସରିଗଲା। ମଜା ଲାଗଲା ଆଜିର କଲେକ୍ସନ୍ ମାନେ ଦେଖିକିରି। ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଆଜି ଦେଖବାକେ ମିଲଲା, ଦାମ ବି ବଢ଼ିଆ ରହିଛେ। ତ ଦେରି ନାଇଁ କରୁନ୍, ଯେନ୍ଟା ଯାହାକୁ ଭଲ୍ ଲାଗୁଛେ ଜଲ୍ଦି ଜଲ୍ଦି ବୁକିଂ କରୁନ୍। କଣ୍ଟାକ୍ଟ ନମ୍ବର ତ ମୁଇଁ ନାନୀଙ୍କର ଦେଇ ଦେଇଛେ, ଆଡ୍ରେସ୍ ବି ଦେଇ ଦେଇଛେ। ଅଧିକା ମାତ୍ରାରେ ଘରକେ ଆସୁନ୍, ନିଜେ ଦେଖବେ, ଚଏସ୍ କରବେ, ସବୁଠାନୁ ବେଟର ରହେବା। ଯେ ବିହାଘରିଆ ଲାଗି ନେବା ଲାଗି ଚାହୁଁଛନ୍, ଆମର ପାଖେ ତ ବହୁତ ସାରା କଲେକ୍ସନ୍ ଅଛେ, ଘରକେ ଆସୁନ୍, ତାଙ୍କର ଲାଗି ସ୍ପେଶାଲ ରେଟ୍ ଲଗାମା। ଆଚ୍ଛା, ତାଙ୍କର ଲାଗି ୟୁଟ୍ୟୁବରେ ରେଟ୍ ଶୋ କରାହଉଛେ, ସେନୁ ବି କିଛି କିଛି କମ୍ କର୍ମା। କମ୍ କରା ହେଇଯିବା, ଯେନ୍ ମାନେ ବିହାଘରିଆ ଲାଗି ବିହାଘରିଆ ନେବେ କି ଦୁକାନ ଲାଗି ନେବେ ବୋଲେ ତାଙ୍କର ଲାଗି ଆଉ ସ୍ପେଶାଲ ରେଟ୍ ଲଗେଇଦେମା। ଲଗା ଯିବା ନି କେଁ? ଠିକ୍। ତ ନାନୀ, ବହୁତ ବହୁତ ଧନ୍ୟବାଦ। ମତେ ଏଥର ବିଦା ଦଉନ୍, ମୁଇଁ ବାହାରୁଛେଁ। ଜୁହାର।